ଜୁହାର। ସ୍ୱାଗତ କରୁଛେଁ ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ଫ୍ରେଶ ଭିଡିଓକେ। କେନ୍ତା ଅଛନ୍ ଆପଣ ମାନେ ସବ୍? ଆଶା କରୁଛେଁ ବହୁତ ଭଲ୍ ଥିବେ। ଆମେ ବି ଠିକ୍ ଠାକ୍ ଅଛୁଁ, ଘର ଭିତରେ ବନ୍ଦୀ ହେଇକିରି ଅଛୁଁ। ମୋର୍ ଲାଷ୍ଟ ଭିଡିଓରେ ଦେଖିଥିବେ, ମୁଇଁ ଟିକେ ମାର୍କେଟକେ ଯାଇଥିଲି ସାମାନ ପତର ଆନି। ମାର୍କେଟ ଟିକେ ଆପଣଙ୍କୁ ଦେଖାଲି, ପୁରା ଡିଟେଲରେ ଦେଖେଇ ନାଇଁ ପାରିଲି, କାରଣ ମତେ ବି ଡର ଲାଗୁଥିଲା ପୁଲିସ ନୁ ଗେଡେ ଅଧେ ପାଇଯିମି କାଁ ବୋଲି। ଆକ୍ଚୁଆଲି ଡରଟା ସବୁବେଲେ ମନ ଭିତରେ ରହୁଛେ। ଆଉ ମୋର୍ ଲାଷ୍ଟ ଭିଡିଓରେ ମୋର୍ ମାର ବର୍ଥଡେ ମୁଇଁ ଦେଖେଇଥିଲି, ଆଉ ସେଥିରେ ବହୁତ ଜଣ ୱିଶ୍ କରିଥିଲେ। ସେଥିଲାଗି ବହୁତ ବହୁତ ଧନ୍ୟବାଦ, ଯେନ୍ମାନେ ବି ମୋର୍ ୱିଶ୍ କରିଥିଲେ ମୋର୍ ମାକେ। ଆଉ ମୁଇଁ ମନ ଭିତରୁ ତାଙ୍କୁ thank you ଜଣାବାକେ ଚାହୁଁଛେଁ। ସେ ଭିଡିଓକେ ବି ବହୁତ ଭଲ ପାଇବାର ଦେଲେ, ସେଥିଲାଗି ବି ବହୁତ ବହୁତ thank you. ଆଜି ଫେର୍ ଗୁଟେ ରନ୍ଧା ଭିଡିଓ ଆନିଛେଁ। ଆଜି ରାନ୍ଧମା, ବାକି ରାନ୍ଧବାର୍ ଆଗରୁ କେତେଟା ଜିନିଷ୍ ମୁଇଁ କହେବାକେ ଚାହୁଁଛେଁ ଆପଣମାନଙ୍କୁ। ଆଜି ଡେ ଟୁ ଡେ ଲାଇଫରେ ଏନ୍ତା ହେଲାନ, ସାନ୍ଟେ ଜିନିଷ୍ ରାନ୍ଧବାର୍ ଆଗରୁ ବି ଆମେ ୟୁଟ୍ୟୁବରୁ ତାକେ ସର୍ଚ୍ଚ କରୁଛୁଁ ଆଉ ରାନ୍ଧୁଛୁଁ। ମୋର୍ ହିସାବରେ ମୁଇଁ ଆଗରୁ ଏକା କହିଥିଲି କି ରାନ୍ଧବାରଟା ଗୁଟେ କଳା ଆଏ। ସେଟା ଯେନ୍ତା ନାଚବାଟା ସବକର ଦ୍ୱାରା ନାଇଁ ହୁଏ, ହେଲା, ଗାଏବାଟା ସବକର ଦ୍ୱାରା ନାଇଁ ହୁଏ, ଏକ୍ଜାକ୍ଟଲି ରାନ୍ଧବାରଟା ସବକର ଦ୍ୱାରା ନାଇଁ ହୁଏ। ଜଣେ ଜଣେ ଥିସନ୍, ସେମାନେ ଯେତେ ପରିଶ୍ରମ କରି ରାନ୍ଧଲେ ବି ତାଙ୍କର ଖାନାରେ ଟେଷ୍ଟ ନାଇଁ ଆସେ, ଆଉ ଜଣେ ଜଣେ ଥିସନ୍ ଯେତେ ଅଗା ବଗା ଖଗା କରି ରାନ୍ଧିଦେଲେ ବି ତାଙ୍କର ଖାନା ବହୁତ ଟେଷ୍ଟି ଲାଗ୍ସି। ଏକ୍ଜାକ୍ଟଲି ହେନ୍ତା ଏକା। ଯେତେବେଲେ ମୁଇଁ ରନ୍ଧା, ମୁଇଁ ଅଲଗା କାହାର ସାଙ୍ଗେ କମ୍ପେୟାର କରବାକେ ନିଜକେ ନାଇଁ ଚାହବାର୍, ବଟ୍ କହୁଛେଁ କି ମୁଇଁ ଯେତେବେଲେ ରାନ୍ଧୁଛେଁ, ମୁଇଁ କିଛି ମେଜରମେଣ୍ଟ ନାଇଁ ଦିଏ କି ଇଟା କପେ ଦେବେ କି ସେଟା କପେ। ଟ୍ରାଏ କରସି ଦେବାର୍ ଲାଗି, ବଟ୍ ନାଇଁ ହେଇପାରେ ସେ ଜିନିଷଟା। ମତେ ବହୁତ ଜଣ କହେସନ୍ କି ପିଆଜ କେତେବେଲ୍ ଭାଜଲେ ବତାବେ, ସେଟା କେତେବେଲ୍ ଫୁଟାଲେ ବତାବେ, ହେଲା। ମୁଇଁ ଗୁଟେ ସିମ୍ପଲ ୱେରେ ଆପଣଙ୍କୁ ବତଉଛେଁ, ହେଲା। କେତେ ଜଣ ଗ୍ୟାସରେ ରାନ୍ଧୁଛନ୍, କେତେ ଜଣ ଇଣ୍ଡକ୍ସନରେ ରାନ୍ଧୁଛନ୍, ଆଉ କେତେ ଜଣ ହିଟରରେ ବି ରାନ୍ଧୁଥିବେ, ଆଉ କେତେ ଜଣ ଚୁଲ୍ହିରେ ବି ରାନ୍ଧୁଥିବେ, ହେଲା। ତ ମୁଇଁ କାଏଁଥିର୍ ଲାଗି ମିନିଟ୍ ମେନସନ୍ ନାଇଁ କରେଁ, ଟାଇମ୍ ମେନସନ୍ ନାଇଁ କରେଁ, ସେଟା ମୁଇଁ ଆପଣଙ୍କୁ ବତଉଛେଁ। ମୋର୍ ମା ଘରେ ଗୁଟେ ଗ୍ୟାସଟେ ଅଛେ, ସେଟା ପୁରା, ତାର ସିମ୍ଟା ହଉଛେ ଆମର ହାଇ। ତ ମୁଇଁ ଇନ ଯେନ୍ ପିଆଜକେ 5 ମିନିଟ୍ ଭାଜମା ବୋଲି ବତାମି, ସେଟା ଯଦି ମୋର୍ ମା ଘରର ଗ୍ୟାସରେ ଜଣେ 5 ମିନିଟ୍ ଭାଜି ଦେଲା ବଏଲେ ସେ ଖାଏବା ଖାର୍। ବୁଝିପାରିଲେ ତ? ହେଥିର୍ ଲାଗି ମୁଇଁ ପ୍ରୋସିଜରଟା ବତାସି, ହେଲା, କି ଇଟା ଏନ୍ତା କରି କରବାର୍ ଅଛି। ସେଟା 5 ମିନିଟ୍ରେ ସିଝବା କି 4 ମିନିଟ୍ରେ ସିଝବା କି ମିନିଟେରେ ସିଝବା, ସେଟା ଆପଣମାନଙ୍କୁ ଦିମାଗ ଖଟାବାକେ ପଡବା। ଆଉ ଯେ ବିଲକୁଲ ରାନ୍ଧି ନାଇଁ ଜାନେ, ସେ ତ ରାନ୍ଧବାକେ ଟ୍ରାଏ ନାଇଁ କରେ ହେନ୍ଥେଇ ବି, ହେଲା। ଆଉ ଯଦି ବି ଟ୍ରାଏ କରବା, ଥରେ ଦୁଇ ଥର ଫେଲୁଅର ହେବା, ତାପରେ ପରଫେକ୍ଟ ସେ ହେଇଯିବା। ହଁ, ତ ଇଟା ସ୍ୱାଭାବିକ କଥା, ଏଟା ଆମେ ମାନେ ବି ହେଇଛୁଁ ଯେତେବେଲେ ଷ୍ଟାର୍ଟିଂ ଷ୍ଟାର୍ଟିଂ ରାନ୍ଧୁଥିଲୁ। ମୁଇଁ ମୋର୍ ଲାଇଫରେ ପହେଲା ଯେବେ ରାନ୍ଧିଥିଲି, ମ୍ୟାଗି ବନେଇଥିଲି, ଆର୍ ସେଟା ପୁରା ଦଁ ଦଁ ପୁଡ଼େଇ ଦେଇଥିଲି। 2 ମିନିଟ୍ ମ୍ୟାଗି ମୁଇଁ ରାନ୍ଧି ନାଇଁ ପାରିଲି, ପୁରା ଦଁ ଦଁ ପୁଡ଼ି ଯାଇଥିଲା, ତଲ୍ ପୁରା ବ୍ଲାକ୍ ହେଇଯାଇଥିଲା। ହେସି, ସବକର୍ ସାଙ୍ଗେ ସେ ସବୁ ଜିନିଷ୍ ହେସି। ହେଲା, ହେବା, ହେଟାକେ ଡରବାର୍ ନାଇଁନ, ହେଲା, डर के आगे ही जीत है। ତ ସିଓର ଆଗକେ ମାନେ ସେଟାକେ ଡରି ଯିବେ ବେଲେ ରହିଯିବେ, ଆଗକେ ଯେତେବେଲେ ବଢ଼ମା ଆମେ ସବୁ ଭଲ୍ ହେବା। ତ ଏନ୍ତା କରି ଏକା ରନ୍ଧା ହେସି, ହେଥିର୍ ଲାଗି ମୁଇଁ ନାଇଁ ବତାଏ କି କେତେ ମିନିଟ୍, କେତେ ସେକେଣ୍ଡ, କେତେ ଇଟା। ହଁ, କେତେଟା ଜିନିଷ୍ରେ ବତାବାର ଜରୁରୀ ଥିସି, ମେଜରମେଣ୍ଟ, ଯେନ୍ତା କି କେକ୍ରେ ଗୁଟେ ମେଜରମେଣ୍ଟ ବହୁତ ମାଇନେ ରଖ୍ସି। ଏନ୍ତା କେତେଟା ଜିନିଷ୍, ଯେନ୍ ଜିନିଷ୍ ଚୁଲ୍ହିରେ ପ୍ରାୟ ନାଇଁ ବସେ, ହେନ୍ତା ଜିନିଷ୍ରେ ମେଜରମେଣ୍ଟ ମାଇନେ ରଖ୍ସି, ଟାଇମିଂ ବି ମାଇନେ ରଖ୍ସି, ହେଲା। କେତେ ବେଲ୍ ସେଟାକେ ଗ୍ୟାସ୍ରେ ଆପଣ ଗରମ କରବେ, ଗ୍ୟାସ୍ ତ ନାଇଁ, ମାନେ ମାଇକ୍ରୋ ଓଭେନରେ ଯେନ୍ ଜିନିଷ୍ ହଉଛେ, ଟାଇମିଂ, ତାର ସେଲସିୟସ୍, ସବୁ ଜିନିଷ୍, କାରଣ ସେ ତାର ସେଲସିୟସ୍ ମୋର୍ ମାଇକ୍ରୋ ଓଭେନରେ ବି 180 ଡିଗ୍ରୀରେ, ଆପଣଙ୍କର ମାଇକ୍ରୋ ଓଭେନରେ ବି 180 ଡିଗ୍ରୀରେ। ତ କେତେଟା ରହେସି। ତ ଯେନ୍ମାନେ ବି ନୂଆ ନୂଆ ରାନ୍ଧୁଛନ୍, ଏକ୍ସପିରିଏନ୍ସ କରି କରି ନିଜର ଏକ୍ସପିରିଏନ୍ସରୁ ଏକା ସବୁ ଜିନିଷ୍ ଶିଖୁନ୍ ଧୀରେ ଧୀରେ, ହେଲା। ଆମେ ମାନେ ଖାଲି ଆପଣଙ୍କୁ ଗାଇଡ୍ କରିଦେଇ ପାରମୁ କି ଏନ୍ତା ହେବା, ସେନ୍ତା ହେବା, ହେଲା। ଆମେ ମାନେ ପୁରା ସବୁ ଜିନିଷ୍ ପରଫେକ୍ଟଲି ଆମେ ବି ବତେଇ ନାଇଁ ପାରୁ। ମୁଁ ମୋର୍ କଥା କହୁଛେଁ, ଆଉ କିଏ ଯଦି ବତଉଥିବେ କହି ନାଇଁ ପାରେ। ମୁଇଁ ବହୁତ ଲୋକ ଫଲୋ କରସି। ତ ଏତ୍କି ଏକା କହବାର୍ ଥିଲା। ତ ଚାଲୁନ୍, ଆଜି ଆଉ ଗୁଟେ ଟପିକ୍ରେ ଡିସ୍କସନ୍ କର୍ମା। ମୁଇଁ ଦୁଇଟା ଜିନିଷ୍ର ଡିଫରେନ୍ସ ଆପଣଙ୍କୁ ବତଉଛେଁ। ଗୁଟେ ହେଲା ବିରିୟାନୀ ଆଉ ଯେ ପଲାଉ। ଇତାର କନଫ୍ୟୁଜନ ଆଜିନୁ 3 ଦିନ ଆଗରୁ ମୋର୍ ବି ଥିଲା କି ବିରିୟାନୀ କାଣା ଆଉ ପଲାଉ କାଣା। ପହଲା ଜିନିଷ ହଉଛେ ବିରିୟାନୀ। ବିରିୟାନୀ ବି ଦେଖବାର୍ ଲାଗି ଯେନ୍ତା, ପଲାଉ ବି ଦେଖବାର୍ ଲାଗି ସେନ୍ତା, ପ୍ରାୟ ପ୍ରାୟ। ବଟ୍ ବିରିୟାନୀରେ କାଣା ହେସି, ଲମ୍ବା ଚାଉଳ ଆପଣ ୟୁଜ୍ କରବାର୍ ଲାଗି ବାଉଣ୍ଡ, ହେଲା, ତାର୍ ଯେନ୍ ଟ୍ରିକ୍‌ଟା, ତାର ଫଣ୍ଡାଟା, ଲମ୍ବା ଚାଉଲ ସେଥିରେ ୟୁଜ୍ କରବେ। ଆଉ ସେଥିରେ ମସଲା ମାନେ ଖଡ଼ା ମସଲା ଯେନ୍ଟାକେ କହେସନ୍ ନା, ଆମେ ଯେନ୍ଟା ଗୁଟା ମସଲା କହେସୁଁ ଆମର୍ ଭାଷାରେ, ଗୁଟା ମସଲା ଯେନ୍ତା ଡାଲଚିନି, ଗୋଲମରିଚ, ଆପଣଙ୍କର ଜାୟଫଲ, ଏନ୍ତା ବହୁତ ସାରା ମସଲା ସେଥିରେ ପଡ଼ସି ଆଉ ସେଟା ହେସି। ନେକ୍ସଟ ହେଲା ପଲାଉ। ପଲାଉଟା କାଣା ହେସି, ସେଥିରେ ପଡ଼ସି, ସେଥିରେ ଆପଣଙ୍କର ଖଡ଼ା ମସଲା ପ୍ରାୟ ନାଇଁ ପଡ଼େ, ସେଥିରେ କାଜୁ, କିସମିସ ଆଉ ପନିପରିବା ପଡ଼ସି। ଯଦି ଆପଣ ପନିପରିବା ବିରିୟାନୀରେ ପକେଇଦେଲେ, ବିରିୟାନୀରେ ଗୁଟେ ନ ପନିପରିବା ପଡ଼ସି, ସେଟା ହଉଛି ପିଆଜ। ଆଉ ଇଥିରେ ଆପଣ ଯାହା ବି ପକେଇ ପାରନ୍, ଫୁଲକୋବି, ଗାଜର, ସିମଲା ମିର୍ଚ, ମଟର, ଯାହା ଯାହା, କର୍ନ, ସବୁ ସବୁ ପକେଇ ପକେଇ, କାଜୁ, କିସମିସ ସବୁ ପକେଇକିନା ପଲାଉ ରନ୍ଧା ହେସି। ନର୍ମାଲ ଅରୁଆ ଚାଉଲ ୟୁଜ୍ କରିପାରବେ। ଲମ୍ବା ଚାଉଲ ନାଇଁ ହେଲେ ବି ଚଲବା। ଆଉ ଗୁଟେଥିରେ ପନିପରିବା ପଡ଼ସି, ଯେନ୍ଟା ପନିପରିବା ପଡ଼ଲା ସେଟା ହେଇଯିବା ପଲାଉ, ଆଉ ଯେନ୍ଟା ନର୍ମାଲି ଆପଣଙ୍କର ଖାଲି ଖଡ଼ା ମସଲା ଦେଇକିରି ଆମେ ରାନ୍ଧଲା, ସେଟା ହଉଛି ବିରିୟାନୀ। ଇଟା ଥିଲା ଦୁଇଥିର ଡିଫରେନ୍ସ। ମୁଇଁ ପୁରା ସର୍ଚ୍ଚ କରି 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 ଆପଣଙ୍କୁ ନୂଆ ଜିନିଷଟେ ବତାଲି। ହୋପ୍ ଆପଣ ସବକୁ ବହୁତ ଭଲ୍ ଲାଗିଥିବା ଇ ନୂଆ, କାଣା କହେମା ଏଟାକେ, ନୂଆ ଜ୍ଞାନଟା। ଆଉ କେହି ବି ଯଦି ପଚରାବା ଇଟା କାଣା ରାନ୍ଧିଛ, ତ ଆପଣ ପରିବା ପକେଇକିନା ରାନ୍ଧିଛନ୍ କିଛି ବି, କାରଣ ଆମେ ପଲାଉ ଆପଣ ମସରୁମର ବନେଇ ପାରବେ, ଚିକେନର ବନେଇ ପାରବେ, ମଟନର ବନେଇ ପାରବେ, ଅଣ୍ଡାର ବନେଇ ପାରବେ। ଏକ୍ଜାକ୍ଟଲି ହେନ୍ତା ବିରିୟାନୀ ବି ଚିକେନ, ପନିର, ଆପଣଙ୍କର ମସରୁମ, ମଟନ ସବୁଥିରେ ହଉଛେ। ତ ଯଦି ପରିବା ପକେଇଦେଲେ ତ ତାକେ ପଲାଉ ନାଁ ଦେବେ, ଆଉ ଯଦି ଖଡ଼ା ମସଲାରେ ଖାଲି କଲେ ତ ସେ ତାକେ ବିରିୟାନୀ ନାଁ ଦେବେ। ତ ଏତ୍କି ଜ୍ଞାନ ଆଜି ମୁଇଁ ବାଣ୍ଟୁଛେଁ। ଏବେ ଯିମା ଆମେ କିଚେନକେ। ଆଜି ଗୁଟେ ନୂଆ ଏକ୍ସପିରିଏନ୍ସଟେ ଆପଣମାନଙ୍କୁ ବି ହେବା, ଆଉ ମୋର ବହୁତ ଦିନ ନବରସ ହେଲା ହଉଛେ। ଆଜି ଆପଣଙ୍କୁ ବତାମି ମଟନ ପଲାଉ। ରାନ୍ଧମି ମୁଇଁ, ବାକି ଟୋଟାଲ ମତେ ଇନଷ୍ଟ୍ରକ୍ସନ ଦେବେ ମୋର୍ ଶାଶୁ ମା। ତାଙ୍କର୍ ଇନଷ୍ଟ୍ରକ୍ସନରେ ଆଜି ବନବା ମଟନ ପଲାଉ। ତାଙ୍କର୍ ଝିଅମାନଙ୍କର ଆଉ ଜଣଙ୍କର, ମୋର୍ ଖୁଡ଼ି ଶାଶୁଙ୍କର ବହୁତ ଫେଭରେଟ୍ ହେଲା। ଆଉ ଇ ଡିଶଟା ମେନ୍ କରି ମୋର୍ ଶାଶୁ ଡେଡିକେଟେଡ୍ କରିଛନ୍ ମୋର୍ ଖୁଡ଼ି ଶାଶୁଙ୍କୁ। ତ ଚାଲୁନ୍ ଯିମା କିଚେନକେ, ଆଉ ଦେଖମା ଆମର୍ ମଟନ ପଲାଉର ଟୋଟାଲ ରେସିପି। ସିଓର ଘରେ ବନାବେ ଆଉ ଖାଇବେ ଆଉ ସମସ୍ତଙ୍କୁ ଖିଲାବେ ଆଉ ମସ୍ତ ରହେବେ। ତ କଣ୍ଟିନ୍ୟୁ କରୁନ୍ ମୋର୍ ଇ ଭିଡିଓ, ମୁଲୁ ସେଜ୍ ଦେଖୁନ୍। ଏନ୍ତା ସବୁ ଦେଶୀ ବିଦେଶୀ ଖାନା ଯଦି ଆପଣଙ୍କୁ ଦେଖବାର୍ ଲାଗି ଭଲ୍ ଲାଗ୍ସି, ତ please more channel Sambalpuri vlog Das କ୍ରିଏସନକେ ସବସ୍କ୍ରାଇବ କରିଦେବେ, ଲାଇକଟେ କରିଦେବେ ଆଉ ସେୟାର କରବେ, ଯଦି ଅଲଗା ମାନଙ୍କୁ ଭଲ୍ ଲାଗବା ବୋଲି ଆପଣ ଭାବୁଛନ୍ ବେଲେ। ମୁଲୁ ସେଜ୍ ମୋର୍ ଭିଡିଓ ଦେଖୁନ୍ ଆଉ କମେଣ୍ଟରେ ପ୍ଲିଜ କମେଣ୍ଟ କରବେ, ଇଟା ଭିଡିଓଟା କେନ୍ତା ଲାଗଲା ଆଜି। ମଟନ ପଲାଉର ପହେଲା ଇନଗ୍ରିଡିଏଣ୍ଟ ହଉଛେ, ମାନେ ପହେଲା ଜିନିଷ୍ ହଉଛେ ମଟନ। ଆଉ ଇଟା ମଟନ ମୁଇଁ ଧରି ଆସିଛେଁ, ଆଉ ଏବେ ସେଟାକେ ସାନ ସାନ ପିସ୍ କରିକିନା ଶାଶୁ ମା କାଟୁଛନ୍। ସ୍ଲାବ୍ ଉପରେ ଇଟା ବସିଛନ୍ ଆଉ ପନଖିରେ କାଟତେଲ୍ ଯାଉଛନ୍। ମଟନ ଆମର୍ ଘରେ ସବୁବେଲେ ମୁଇଁ ଏକା ଆନି ଯାଏସି। ମା କହେସନ୍ କି ତୁଇ ଭଲ୍ଟା ଆନସୁ, ହେଥିର୍ ଲାଗି ଆନ୍। ମେ ବି ମୁଇଁ ଲେଡିଜ୍ ବୋଲିକିରି ମତେ ଠକାଭଣା ନାଇଁ କରନ୍, ଆର୍ ବୋଧେ ଭଲ୍ଟା ଦେଇଦେସନ୍। ବଲାଙ୍ଗୀରେ ବି ମୁଇଁ ଏକା ଆନୁଥିଲି ପ୍ରାୟ, ଗୁଟେ ଜାଗାରୁ ଆନୁଥିଲୁ, ଆଉ ସେ ଦାଦା ଆମକୁ କେଭେ ଠକୁ ବି ନାଇଁ ଥାଇ। ଇନ ଟିକେ ନୂଆ ଜାଗା, ବଟ୍ ଇନ ବି ସବ୍ ମତେ ଚିହ୍ନି ଗଲେନ। ଏବେ ବାରି ଆସିଗଲା ପନିପରିବା କାଣା କାଣା ପକାମା। ଇଟା ପକାମା ପହେଲା ମଟର, ତାପରେ ସିମଲା ମିର୍ଚ, ପିଆଜ, ଟମାଟୋ ଆଉ ଗାଜର। ମଟନ ଦେଖୁନ୍, ମା ପୁରା ସାନ ସାନ କରି କାଟିଦେଲେ। ଆଉ ମୁଇଁ ଆକ୍ଚୁଆଲି ପନଖିରେ କାଟି ନାଇଁ ଜାନେ, ମୁଇଁ ଚକୁ ଏକା ସବୁବେଲେ ୟୁଜ୍ କରସି, ତ ମା କାଟିଛନ୍। ଏଥିରେ ଦେଇଦେଲୁ ଆମେ ଲୁଣ। ତାର୍ ପରେ ପଡ଼ବା ଏଥିରେ ହଲ୍ଦି। ତାର୍ ବାଦ ପକାମା ଏଥିରେ ସୁରସୋ ତେଲ୍, ଇଟା ଧନୁଷର, ଆମର୍ ସାଇଡ୍ରେ ମିଲସି, ବାକି ଆଡ଼େ କହି ନାଇଁ ପାରେ। ଯେନ୍ ବି ସୁରସୋ ତେଲ୍ ଆପଣ ଟିକେ ପକାବେ, ଚାମଚେ ବାଗିର ପକାବେ, ବେଶୀ ନାଇଁ ପକାବେ। ଆଉ ତାପରେ ମା ଏଟାକେ ଭଲସେ ମିଶେଇ ଦଉଛନ୍। ଆଉ ଏଟାକେ ଟିକେ ବେଲ୍ ଲାଗି ଆମେ ସାଇଡ୍ରେ ରଖିଦମୁ। ସେତ୍କି ଭିତରେ ମୁଇଁ ମୋର୍ ପନିପରିବା ମାନେ ଯେତେ ଅଛେ ସବୁ ସାନ ସାନ ପିସ୍ କରି କାଟିକିରି ରେଡ଼ି କରିଦଉଛେଁ। ପହେଲା ସିମଲା ମିର୍ଚା କାଟିଦେଲି, ଆଉ ଫେର୍ ଇଟା ଗାଜରକେ ବି ଏନ୍ତା ଲମ୍ବା ଲମ୍ବା କରି ଏକା କାଟି ଦଉଛେଁ। ସବୁକେ ଗୁଟେ ଜାଗାରେ ରଖି ଦଉଛେଁ। ଆଉ ଯେନ୍ ମଟରଟା ଥିଲା, ସେଟାକେ ବି ଏବେ ଛିଲି ଦଉଛେଁ। ମଟର ଛିଲିକିନା ଇତାର୍ ସାଙ୍ଗେ ମିଶେଇ ଦେମି, ଆଉ ପିଆଜକେ ଅଲଗା କାଟିକିରି ରଖି ଦଉଛେଁ। ନେକ୍ସଟ ଇଟା କରେଇ ବସଲାନ, ଇଥିରେ ଗୁଆ ଘି ନିଆ ହେଲା, ଆଉ ସେଥିରେ ଆମର୍ ଚାଉଳଟା ପକେଇ ଦିଆ ହେଲା। ଇଥିରେ ଇହାଦେ ଚାଉଳକେ ଭଜା ହେବା ପ୍ରାୟ 10 ମିନିଟ୍, ପୁରା ଖଡ଼ଖଡ଼ା ଶୁଖା ହେବାର୍ ତକ୍। ଆଉ ଇତାର୍ ଉପରେ କିଛି ନାଇଁ, ଖାଲି ହଲ୍ଦି ଟିକେ ଦିଆ ହେଇଛେ। ମନେ ରଖବେ, ଚାଉଳକେ ବିଲକୁଲ ବି ନାଇଁ ଧୁଇବେ। ଯଦି ଧୁଇକିରି ଭାଜବେ ତ ଚାଉଳ ପୁରା ଖରାପ ହେଇଯିବା, ମାନେ ଭାଙ୍ଗି ଭାଙ୍ଗି ଯିବା। ତ ଚାଉଳ ଧୁଇବେ ନାଇଁ, ଆଉ ଡାଇରେକ୍ଟ ତେଲ କି ଗୁଆ ଘିଅ ଯାହା ବି ୟୁଜ୍ କରବେ, ସେଥିରେ ଭାଜବା ଷ୍ଟାର୍ଟ କରିଦେବେ। ଆଉ ଇ ଜାଗାରେ ହଲ୍ଦି ଟିକେ ପକାବେ। ଚାଉଲଟା ଭାଜି ହଉଥାଉ, ସେ ଭିତରେ ଏଟା ମସଲା ରେଡି କର୍ମା। ଇଥି ପିଆଜ, ଅଦା, ଲେସୁନ ଆଉ କଞ୍ଚା ମିର୍ଚା ଟିକେ ପଡ଼ିଛେ। ଦେଖୁନ୍, ଚାଉଲର କଲର୍ ପହେଲା ୟେଲୋ ଦିଶୁଥିଲା, ମାନେ ହଲଦିଆ ଦିଶୁଥିଲା, ଆଉ ଏବେ ଟିକେ ଲାଲିଆ ଲାଲିଆ ଦିଶଲାନ, ବେଲେ ଆମର୍ ଚାଉଲଟା ପୁରା ଭାଜି ହେଇଗଲାନ। ଏବେ ଗ୍ୟାସଟା ଆମେ ଅଫ୍ କରିଦେମା। ଏବେ ଚାଲୁନ୍ ସେ ମଟନକେ ବନେଇଦେମା। ଏତ୍କି ଟିକେ ନ ପାଣି, କପେ ନ ପାଣି ନିଆ ହେଇଛେ, ଆଉ ସେ ମଟନକେ ପକେଇଦେମା ଏଥିରେ, ଯେନ୍ଟା କି ଆମେ ଗୁଲେ ଗୁଲା କିନା ରଖିଥିଲା। ଆଉ ଏଟାକେ ସିଟି ମାରିଦେମା। ଆମେ ବସ୍ ହାଇରେ ଦୁଇଟା ସିଟି ମାରୁଛୁଁ, କାରଣ ବାକି ଯେନ୍ଟା ଅଛେ ସେଟା ଭାତ ସାଙ୍ଗେ ସିଝବାକେ ହେଇଯିବା। ମଟନଟା ସିଝି ସାରଲାନ, ପରିବା ବି କଟା ସରଲାନ। ଏବେ କରେଇ ବସଲା ଆଉ ତାର ଉପରେ ତେଲ୍ ବି ପଡ଼ଲା। ଇ ଜାଗାରେ ନର୍ମାଲ ତେଲ୍ ନେବେ, ଘିଅ ନାଇଁ ନେବେ କି ସୁରସୋ ତେଲ୍ ବି ନାଇଁ ନେବେ। ଏଥିରେ ଟିକେ ଜିରା ପଡ଼ଲା, ଯେନ୍ ପିଆଜ କଟା ହେଇଥିଲା ସେଟା ପକାଲୁ, ଆଉ ଏଟାକେ ଜଷ୍ଟ ଟିକେ ଫ୍ରାଏ କର୍ମା। ଟିକେ ଲାଲିଆ ହେଲା ପରେ ଏଥିରେ ବାକି ଯେନ୍ ପନିପରିବା ଆମେ କାଟିକିରି ରଖିଛୁଁ, ଯେନ୍ତା କି ମଟର, ଗାଜର, ସିମଲା ମିର୍ଚ, ସେଟା ମାନେ ଏଥିରେ ଏବେ ପକେଇଦେମା। ଏଟାକେ ଟିକେ ଭଲସେ ଏବେ ମିଶେଇଦେମା। ଏବେ ଟାଇମ୍ ଆସିଗଲା ଆମର୍ ଖାନାଥି ଏନର୍ଜି ପକାବାର୍। ଆଉ ଏନର୍ଜି କେନ୍ଥିରୁ ଆଏସି? ନୁନ୍ରୁ। ତ ଏଥିରେ ବହୁତ ସାରା ନୁନ୍ ପକେଇଦେଲି, କାରଣ ଚାଉଲର ଲାଗି ବି ଏଥିରେ ଏକା ମୁଇଁ ନୁନ୍ ପକେଇ ଦେଇଛେଁ। ଆଉ ବି ଟିକେ ଲାଗ୍ବା, ବଟ୍ ଏହାଦେ ଅଧା ପକେଇଛେଁ। ଆଉ ଇଟାକେ ଭଲସେ ମିଶେଇଦେମା। ପରିବା ମାନଙ୍କୁ ଟିକେ ସାଇଡ୍ କରିକିରି ତେଲଟା ରଖିଦେଲି। ତେଲ୍ ଉପରେ ଏହାଦେ ମୋର୍ ମସଲା ଯେନ୍ଟା ଗ୍ରାଇଣ୍ଡିଙ୍ଗ କରା ହେଇଥିଲା, ଅଦା, ଲେସୁନ୍, ଲଙ୍କା, ସେଟାକେ ପକେଇ ଦଉଛେଁ। ଆଉ ଏବେ ଇଟାକେ ସବୁ ଟିକେ ଭଲସେ ଭାଜି ଦେଇକିରି ଇଟାକେ ପନିପରିବା ସାଙ୍ଗେ ମିଶେଇଦେମା। ଏବେ ଟାଇମ୍ ଆସ୍ଲା ମସଲା ମାନେ ପକାବାର୍। ତ ପହେଲା ଇଟା ମୁଇଁ ପକେଇଛେଁ ଲଙ୍କା ଗୁଣ୍ଡ, 2 ନମ୍ବରରେ ପକାଲି ଇଟା ହଲ୍ଦି, ଆଉ 3 ନମ୍ବରରେ ଇଟା ପକଉଛେଁ ମୁଇଁ ଗରମ ମସଲା। ଏତ୍କି ହିଁ ମସଲା ଇଥିରେ ଆମେ ପକାମା, ଗରମ ମସଲା ଟିକେ ଅଧିକା ପଡ଼ବା। ଆଉ ଇଟାକେ ଆମେ ଏବେ ଭଲସେ ଆଉ ଥରେ ମିଶେଇଦେମା। ମସଲା ଯେନ୍ ପକେଇଥିଲା ସବୁ ଭଲସେ ଭାଜି ହେଇଗଲାନ। ଆଉ ଇଥିରେ ଏବେ ମୁଇଁ ପକଉଛେଁ ଟମାଟୋ, ଯେନ୍ଟା କି ମାନେ ସାନ୍ ସାନ୍ ପିସ୍ କରିକିନା ମୁଇଁ କାଟି ଦେଇଥିଲି। ଆଉ ଇଟାକେ ବି ଭଲସେ ଆମେ ଟିକେ ମିଶେଇଦେମା। ଟମାଟୋ ବି ସିଝିଗଲାନ। ଏବେ ଯେନ୍ ସିଝେଇଥିଲା ଆମର୍ ମଟନ୍, ସେଟାକେ ଇଥିରେ ପକେଇଦେମା। ଦେଖିପାରୁଥିବେ ମଟନ୍ କେନ୍ତା ସାନ୍ ସାନ୍ ପିସ୍ ହେଇକିନା କଟା ହେଇଛେ। ଏନ୍ତା ସାନ୍ ସାନ୍ ପିସ୍ କରବେ, ବଡ଼ ପିସ୍ ବିଲକୁଲ ନାଇଁ କରବେ। ମୁଇଁ ଟିକେ ଚର୍ବି ଯେନ୍ ଆନିଥିଲି, ସେଟାକେ ସିଝେଇ ନାଇଁ ଥେଇ, ସିଝେଇ ଦେଇଥିଲେ ତେଲ୍ ଛାଡ଼ି ଦେଇଥିତା। ତ ଇ ଜାଗାରେ ସେ ଚର୍ବି ମାନେ ଦେଇ ଦଉଛେଁ। ଦେଖୁନ୍, ବଡ଼ ବଡ଼ ପିସ୍ ଚର୍ବି ଅନା ହେଇଥିଲା। ଆଉ ପୁରା ବୋନଲେସ୍ ମଟନ୍ ଆନିଥିଲି ମୁଇଁ, ଗୁଟେ ନ ଖାଲି ଗୁଡ଼ି ପିସ୍ ଦେଇଥିଲା, ବାକି ସବୁ ପୁରା ସାନ୍ ସାନ୍ ପିସ୍ ଆଉ କଲଜା ଖାଲି ଦେଇଥିଲା। ଏନ୍ତା ହିଁ ଟ୍ରାଏ କରବେ ଆନବାର୍ ଲାଗି, ଅନ୍ନେସେସରି ପିସ୍ ନାଇଁ ଆନବେ। ଇଟାକେ ଏବେ ମୁଇଁ ଟିକେ ଢାଙ୍କନି ଦେଇକିନା ଘୁଡ଼େଇ ଦଉଛେଁ ସିଝବାର୍ ଲାଗି ପରିବା ପତର୍। ଦେଖୁନ୍, ଇଟା ପୁରା କଷିକିନା ମସ୍ତ ହେଇଯାଇଛେ, ପରିବା ମାନେ ବି ବଢ଼ିଆ ବ୍ରାଉନ୍ ବ୍ରାଉନ୍ ହେଇକିରି ଭାଜି ହେଇଯାଇଛେ। ଏବେ ଟାଇମ୍ ଚାଉଲ୍ ଆଉ ଇଟାକେ ମିଶାବାର୍। ପାଏନ୍ ଫୁଟି ଗଲାନ, ଆଉ ମାନେ ଉଷୁମ ହେଇଛେ, ପାଣି ପୁରା ଯେତେବେଲେ ଫୁଟିଯିବା, ଦେଖୁନ୍, ଇଟାକେ ଟିକେ ମୁଇଁ ଢାପି ଦଉଛେଁ, ବେଲେ ପାଣି ଜଲ୍ଦି ଫୁଟିଯିବା ଖୋଲୋ ଖୋଲୋ। ପାଣି ଫୁଟଲା ପରେ ଆମେ ସେଥିରେ ଦେମା ଚାଉଲ୍ ଆଉ ମଟନ୍ ଯେନ୍ଟା ଆମର୍ କଷା ହେଇଛେ। ଦେଖୁନ୍, ପାଏନ୍ ଫୁଟି ସାରିଥିଲାନ, ଆଉ ଏଥିରେ ମୁଇଁ ମଟନ୍ ଆଉ ଚାଉଲ୍ ଏକା ସାଙ୍ଗେ ସବୁ ପକେଇଦେଲି। ଆଉ ଏଥିରେ ଆଉ 2 ଚାମଚ ମୁଇଁ ନୁନ୍ ଦେଇଦେଲି। ନୁନ୍ ସେଥିରେ ଭାଜଲା ବେଲେ ଟିକେ ଦେଇଥିଲି, ଆଉ ଏହାଦେ ନୁନ୍ ଦେଇଦେଲି। ତ ଇଟାକେ ଏବେ ଆମେ ଫୁଟବାର୍ ଲାଗି ଛାଡ଼ିଦେମା। ପହେଲା ଟିକେ ହାଏରେ, ତାପରେ ଢାପି ଦେବେ, ଆଉ ଇଟାକେ ସିମ୍ରେ ଛାଡ଼ିଦେବେ ଫୁଟବାର୍ ଲାଗି। ଇତାର୍ ସାଙ୍ଗେ ଖାଏମା ଆମେ ରାୟତା। ରାୟତା ଲାଗି ପହେଲା ଇଟା କଂସା ଗୁଟେରେ ମୁଇଁ ଦହି ନେଇଛେଁ। ଆଉ ସାଇଡ଼୍ରେ ଗୁଟେ ଗିନାରେ ମୁଇଁ ବୁନ୍ଦି 15 ମିନିଟ୍ ଆଗରୁ ବତରେଇ ଦେଇଥିଲି, କାରଣ ସାଙ୍ଗେ ସାଙ୍ଗେ ବୁନ୍ଦି ନାଇଁ ବତରେ ବୋଲି। ଦେଖୁନ୍, ଇଟା ଏଥିରେ ପକେଇଦେମି। ତ ଦହି ଲାଗି ଆଉ ଏକ୍ସଟ୍ରା ପାଣି ଆମକୁ ଦେବାକେ ନାଇଁ ପଡ଼େ। କାକୁଡ଼ିକେ ସାନ୍ ସାନ୍ ପିସ୍ ପତଲା ପତଲା କରି କାଟି ଦେଇଥିଲି, ପୁରା ଗୁଟେ ଗିନାରେ ଗିନେ, ସେଟାକେ ବି ଇଥିରେ ପକେଇ ଦଉଛେଁ। ରାଇତା ବନାବାଟା ବହୁତ ଇଜି, ହେନ୍ତା କିଛି ହାର୍ଡ ଆଣ୍ଡ ଫାଷ୍ଟ ନାଇଁ। ଆଉ ଇଟାକେ ଟିକେ ମିକ୍ସ କରିଦଉଛେଁ। ଏବେ ଇଥିରେ ପକାମା ଆମେ ଧନିଆ ପତର। ଧନିଆ ପତରକେ ବି ସାନ୍ ସାନ୍ କାଟିକିନା ମୁଇଁ ଇ ଜାଗାରେ ପକେଇ ଦଉଛେଁ। ଆଉ ଗୁଟେ ସାନ୍ ପିସ୍ ଗାଜର ନେଇଛେଁ, ଗାଜରକେ କାଟେ ନାଇଁ, ଗାଜରକେ ଡାଇରେକ୍ଟ ଇଥିରେ କୁରି ଦେମି। କୁରି ଦେଲେ ହିଁ ମତେ ଭଲ୍ ଲାଗ୍ସି। ଆପଣଙ୍କୁ ଇଚ୍ଛା କାଟିକିରି ବି ପକାବେ ବେଲେ ବି ଚଲବା। ମୂଲା ପକାଲେ ଆକ୍ଚୁଆଲି ସ୍ମେଲ୍ ହେସି, ହେଥିର୍ ଲାଗି ମୁଇଁ ଇଥିରେ ମୂଲା ନାଇଁ ପକାବାର୍, ଆଉ ପିଆଜ ବି ନାଇଁ ପକେଇନ। ଆପଣଙ୍କୁ ଯଦି ଇଚ୍ଛା ଆପଣ ପିଆଜ ବି ଇଥିରେ ପକେଇ ପାରବେ। ହେଲା। ଗାଜରଟା କୁରା ସରିଗଲା, ଆଉ ଏବେ ଏଥିରେ ଆମେ ପକାମା ଆମର୍ ନୁନ୍। ନୁନ୍ଟା ବି ଦହିର ଟେଷ୍ଟ ଦେଖିକି ଦେବେ, ଖଟା ଥିଲେ କମ୍ ନା ତ ବେଶୀ। ଏଥିରେ ପକାଲି ଆଉ ଟିକେ ବିଟ୍ ନୁନ୍, ଆଉ ଏବେ ପକାମି ମୁଇଁ ଏଥିରେ ଆଉ ଟିକେ ଜଲଜିରା। ଜଲଜିରା ଟିକେ ଅଧିକା ପକଉଛେଁ, ଟିକେ ଖଟା ଖଟା ଲାଗିକିରି ତାର୍ ବାସ୍ନାଟା ଆଉ ତାର୍ ଟେଷ୍ଟଟା ମତେ ବହୁତ ଭଲ୍ ଲାଗ୍ସି, ସେଥିର୍ଲାଗି। ଆପଣଙ୍କୁ ଇଚ୍ଛା ଲାଗ୍ବା ପକାବେ, ଅପସନାଲ୍ରେ ନାଇଁ ପକାବେ ତ ନାଇଁ। ଆଉ ମିର୍ଚା ମୁଇଁ ଜାଗାରେ ନାଇଁ ଦେଇ, ଯାର୍ ଯେତେ ଦରକାର ସେ ଚଟକିକିରି ପକାବା। ହେଇଗଲା ଆମର୍ ରାଇତା ବି ରେଡି। ଏବେ ଚାଲୁନ୍ ଟିକେ ଦେଖମା ଆମର୍ ପଲଉର ହାଲତ କାଣା। ଉଫ୍, କାଁ କଲର୍ ଆଉ କାଣା ଲୁକ୍ସ, ବହୁତ ସୁନ୍ଦର ହେଇଛେ ଆଉ ବହୁତ ବଢ଼ିଆ ହେଇଛେ। ଆପଣମାନେ ବି ନିଜର ନିଜର ଘରେ ବନାବେ। ଏନ୍ତା ସବୁ ଦେଶୀ ବିଦେଶୀ ଖାନା ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍ ଦାସ କ୍ରିଏସନ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ଟେ କରିଦେବେ। ଆଉ ଯେହେତୁ ଇଟା ମୋର୍ ଶାଶୁର ସ୍ପେଶାଲ୍ ଆଇଟମ୍, ହେଥିର୍ଲାଗି ଡିସଲାଇକ୍ ପ୍ଲିଜ୍ ନାଇଁ କରବେ, ମୋର୍ ରିକ୍ୱେଷ୍ଟ। ଆଉ ମୁଲୁସେସ୍ ମୋର୍ ଭିଡ଼ିଓ ଦେଖଲେ, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ।